ଦିୱାନା କରିଛି? ମୋର୍ ଦିଲ୍ କେ କାଁଜେ କରୁ ଦିୱାନା, ଦିଲ୍ କେ କାଁଜେ କରୁ ଦିୱାନା ଗୋ ମାଇ। ତୁମେ ମୋର୍ ଗୋ ପହଲା ସପନା, ତୁମେ ମୋର୍ ଗୋ ପହଲା ସପନା। ତାହେଲେ ସଖା, ତାଲା ନାଇଁ ଖୁଲବାର୍ ତ ନାଇଁ, ଇହାଦେ ତୋଡ଼ ଆସୁଛେ କେଁ? ତାହେଲେ ଡାଇରେକ୍ଟ ତାଲା ଖୋଲମା ନା ସଖା। ଆହା, ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ, ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଲା ଘେନିଣ। ଇଟା କେନ୍ ଦିଗ ସଖା ଇଟା? ଇଟା ପୂର୍ବ ଦିଗ ନି କେଁ? ଲକ୍ଷ୍ମଣ ବାଗ ଲେଖା ହେଇଛେ। ହଇ, ହଇ। ପୂର୍ବ ଦିଗ ପହଲା ଖୋଲମା। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର ଚାବିରେ ଖୋଲି ଦେଲେ ମାଧବ। ପୂର୍ବ ଦିଗ ଗଲା ମୋର୍ ମାଇ ନିନ। ଇ ପଶ୍ଚିମ ଦିଗେ ଥିବେ ସଖା। ଇ ପଶ୍ଚିମ ଦିଗେ ଥିବେ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ! ସୁକୁର ଦୁମ୍ ଆର୍ ତଲ୍ ପଡ଼ାକେ ଡୁମ୍। କାଇଁ ଯେ ସଖା ମୋର୍ ମାଇ ଅଛ? ପୂର୍ବ ଗଲା, ପଶ୍ଚିମ ଗଲା ନାଇଁ ନ। ହଁ, ହଁ, ଇ ଉତ୍ତର ଦିଗେ ବେଲେ ଥିବେ ନ। ଇଟା ନ ସଖା। ଉତ୍ତର ଦିଗକୁ ଦେଖନ୍ତି ଯମ ଦିଗ ଅଛଇ। କାଳନାଳ ଚକ୍ର ଚାବିରେ ଖୋଲି ଦେଲେ ମାଧଇ। ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତର ବି ଗଲା, ମୋର୍ ମାଇ ନାଇଁ ନ। ଇ ଦକ୍ଷିଣ ଦିଗେ ବେଲେ ମୋର୍ ମାଇ ଅଛନ୍ ସଖା। ଶୁନଲି ନ, ଖାସୁଛନ୍। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରସାଳା ଚକ୍ର ଚାବିରେ ଖୋଲି ଦେଲେ ମାଧଇ। ଅବିଶ୍ୱାସ ଥିଲେ ଦେଖ ଗୋ 46 ପୋଟଲ। ଗୀତେ ଅବଧୂତ ଲେଖିଲେ ହେତୁ ନାଇଁ ଅଭଲ। ମୋର୍ ମାଇ ବୋଲୁଛେ। ସଖା, ବାବୁ ଧୀରାମଣି, ମାଇ, ଓ ତମେ ସେ ବାରୁ। ସଖା, ତାହେଲେ ଏବେ ମୋର୍ ମାଇକେ ଡାକିଲେ ଉଠବେ ତ? କି ପରକାରେ ଡାକମି ସଖା? ବଡ଼ ଦି ଡାକମି କି ଶାନ୍ତି ବଲସି। ଉଠ ଟିକେ, ସକାଲେ ଟିକେ ଗହ ଗହ ଲାଗୁ। ଉଠ ଲୋ ସୁମନା ଗାତୁ, ହେଲାନ କରି ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ, ଆଶା ନ ଭାଙ୍ଗ ଚାତୁରୀ କିଶୋରୀ। ଉଠ ଲୋ, ଉଠ ଲୋ ସୁମନା ଗାତୁ, ହେଲାନ କରି। ଉଠ ଲୋ ସୁମନା ଗାତୁ, ହେଲାନ କରି, ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ। ଆଶା ନ ଭାଙ୍ଗ ଚାତୁରୀ କିଶୋରୀ। ଉଠ ଲୋ, ଉଠ ଲୋ ସୁମନା ଗାତୁ, ହେଲାନ କରି। ମାଇ ଗୋ। ଆଗୋ ଦ୍ୱିଜମୁଖୀ ବରାଙ୍ଗନା, ଉଠ ଉତ୍କଳ ନୟନା, ନପତ ପତ ବୟସୀ ମଉରଜ କର ଘେନା। ସଖା, ଇଟାକେ ମୋର୍ ମାଇ ବୋଲୁଛେ। ବାଏଲ୍ ଖେଲୁଛତ କେ ବୋଲୁଛେ। ଆଗୋ ଦ୍ୱିଜମୁଖୀ ବରାଙ୍ଗନା, ଉଠ ଉତ୍କଳ ନୟନା, ନପସ ପତ ବୟସୀ ମଉରଜ କର ଘେନା। ଯୋଗେନ୍ଦ୍ର ମୁନୀନ୍ଦ୍ର, ଯୋଗେନ୍ଦ୍ର ମୁନୀନ୍ଦ୍ର, ଧ୍ୟାଉଛନ୍ତି ଯା ପାଦ, ସେ ଆସିଛି ତତେ ଆଶା କରି କିଶୋରୀ। ଉଠ ଲୋ, ଉଠ ଲୋ ସୁମନା ଗାତୁ, ହେଲାନ କରି। ଆଗୋ ମୋ ଆଶା ହେଲା ନିରାଶ, ଦେଇ ଦେ ମତେ ସନ୍ତାପ। କନ୍ଦର୍ପ ବ୍ୟାଧିକୁ ମୋର ନାଶରେ ରଜ ମୁଣ୍ଡକ। ମାଇ ଗୋ! ଆଗୋ ମୋ ଆଶା ହେଲା ନିରାଶ, ଦେଇ ଦେ ମତେ ସନ୍ତାପ। କନ୍ଦର୍ପ ବ୍ୟାଧିକୁ ମୋର ନାଶରେ ରଜ ମୁଣ୍ଡକ। ଚଖା ସୁଦଶାର, ଚଖା ସୁଦଶାର, ଗୀତେ ପୀତାମ୍ବର ଗଲେ ଭାସି କିଶୋରୀ। ଉଠ ଲୋ, ଉଠ ଲୋ ସୁମନା ଗା। ତୁ ହେଲାନ କରି। କି ରାଧା ମାଇ, ରାଧା ମାଇ ଗୋ। ଆଗୋ ଗଜ ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର ଗୋ କିଶୋରୀ। ଆହାରେ, କିଏ ସେ ଡାକୁଛ ବାବୁ ଗୋ ମୋ ନାମ ଧରି? ସଜନୀ ଗୋ, ଗୋ ମାଇ, ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶ୍ରୀ ଶୁକ ସାରୀ। ନା ରାଧେ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ମଦନ ମୋହନ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଜଗତି ଯା ସ୍ୱର୍ଗ ଭୁବନ। ଓ ମୋ ନାମ ଭମର ବର ଗୋ ମାଇ, ମୋ ନାମ କଳା ଭମର। ଆରେ ଫେରି ଯାରେ ଫୁଲରସିଆ ମୋର କଳା ଭ୍ରମର। ନାଗର ମୋର କଳା ଭ୍ରମର। ଜୟ। ଇ ଫୁଲକେ ଦେଖି। ଜୟ ଜୟ ଟିକାନ। ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫେରି ଯାରେ ଫୁଲରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ଇ ମଧୁମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ମା, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋରା ଦର ମୋର କହରେ କଳା ଭମର। କେଉଁ ଫୁଲେ ତୋରା ଦର ମୋର କହରେ କଳା ଭମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ବନି। ଏ କିଏ ଜଣେ ମତେ ମାଇଗୋ, ମାଇଗୋ ବୋଲିକେ ଡାକୁଛନ୍ ଲୋ ବନି। ଚାଲ ଦେଖିକରି ଆସ୍ମା, ବାହାର ଆଡ଼େ ଯିମା। କିଏ ଗୁଟେ ଆସିକରି ମତେ ମାଇଗୋ, ମାଇଗୋ ବୋଲି ଡାକୁଛନ୍। ଯା ବାହାର ଆଡ଼େ ଦେଖିକରି ଆସ୍ମା। କିଏ ଅଛି? ହଁ, ହଁ। ମୋର୍ ମାମୁଁ ଘରକେ ଆଇଛେ ଗୋ। ମୋର୍ ମାମୁଁ ନାଁ ଚନ୍ଦ୍ରସେନା। ମୋର୍ ମାମୁଁ ନାଁ ଚନ୍ଦ୍ରସେନା ଗୋ, ମୁଇଁ ଆଇଛେଁ ଗୋ ଗୋପପୁରୁ। ଆଗୋ ବାବୁ। ହଁ, ହଁ। ତମର ବାପର ନାଁ କାଇନ ଗୋ? ମୋର୍ ବାପାର୍ ନାଁ? ହଁ। ମୋର୍ ବାପାର୍ ନାଁ କହେଲେ ବସୁଦେବ। ବସିଥିବ। ଆର୍ ତମର ମା ନାଁ କାଇନ? ମୋର୍ ମା ନାଁ କହେଲେ ଦେବକୀ। କାଣା? ତୋର ମା ଦେଶୀ କି? ଆଗୋ ବାବୁ, ହଁ। ତମର ନାଁ କାଇନ ଗୋ? ମୋର୍ ନାଁ ଗୋ? ମୋର୍ ନାଁ ଶ୍ରୀ କୃଷ୍ଣଚନ୍ଦ୍ର। ଦେଖ ଗୋ ମାମୁଁ, ହେନ୍ତି ନାଁ ଗୋଟେ ଥିସି ଗୋ। ଆର୍ ମୋର୍ ନାଁ 14-15। କୃଷ୍ଣଚନ୍ଦ୍ର ବୋଲଛନ୍ ବାବୁ। ଏ ବହୋ! ମା, ସେ ବାବୁ ଘରେ କୃଷ୍ଣଚନ୍ଦ୍ର ଆସିଛନ୍। ମା, କୃଷ୍ଣଚନ୍ଦ୍ର? ହଁ, ହଁ। ସେ ପିଲା କୃଷ୍ଣଚନ୍ଦ୍ର ବୋଇଲେ? ହଏ ଗୋ। ସତେ କୃଷ୍ଣଚନ୍ଦ୍ର? କୃଷ୍ଣଚନ୍ଦ୍ର ତ ସ୍ୱୟଂ ନାରାୟଣଙ୍କର। ମୁଇଁ ସେହି ନାରାୟଣ ଗୋ ମାଇ, ମୋ କଥାକୁ ବିଶ୍ୱାସ କର, ମୁଁ ସେହି ନାରାୟଣ। ଆଗୋ ଇ ଚନ୍ଦନ ମଖାଇ, ମଖାଇ କାନୁ ହୋ। ସତେ? ଆଗୋ ଚନ୍ଦନ ମଖାଇ, ମଖାଇ କାନୁ ହୋ। ଏ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। ହେ ପ୍ରଭୁ ହରି, କୁଞ୍ଜ ବିହାରୀ ବଇଁଶୀଧାରୀ। ଆଗୋ କାଏଁ ହେଲା ଯେ କଲା କାହ୍ନୁ ଗଲ ପାଶୁରି। ଏ କାଏଁ ହେଲା ଯେ ବାପ ଧନ ଗୋ ଗଲ ପାଶୁରି। ଚନ୍ଦନ ମଖେଇ, ମଖେଇ କାହ୍ନୁ। ଚନ୍ଦନ ମଖେଇ, ମଖେଇ କାହ୍ନୁ। ଇ ମୋର୍ ଚନ୍ଦନ କାଠ ମୋର୍ ଗଲାନ ସରି। କୁଞ୍ଜ ବିହାରୀ ବଇଁଶୀଧାରୀ, କାଏଁ ହେଲା ଯେ କଲା କାହ୍ନୁ ଗଲ ପାଶୁରି। କୁଞ୍ଜ ବିହାରୀ ବଇଁଶୀଧାରୀ, କାଏଁ ହେଲା ଯେ କଲା କାହ୍ନୁ ଗଲ ପାଶୁରି। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଆମର ଭାଇ ଜିତିଆ କରିଥିବା କମିଟିର ଭଉଣୀମାନେ, ଭଉଣୀମାନେ ଏଇ ପେଣ୍ଡାଲ ସର୍ଭେ ସମସ୍ତଙ୍କର କଳାରେ ଅତ୍ୟନ୍ତ ଖୁସି ହେଇକରି 1000 ଟଙ୍କା ପ୍ରଦାନ କରିଛନ୍। କରିଛନ୍। ସେ ଭଉଣୀମାନଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ପରିବାରକୁ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ହରି ବୋଲ। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ହରି ବୋଲ। କୃଷ୍ଣ କାହିଁ କୃଷ୍ଣ, ଆଉ କାହିଁ ପିଲା। ଦେବକୀ ମାକେ କଂସ ବନ୍ଦୀ ଘରେ ରଖିକରି ବାନ୍ଧି କରି ରଖିଥିଲା ତମର ମାକେ। ଆଉ କଂସ ଯେତେଟା ଛୁଆ, ଦେବକୀ ଯେତେଟା ଛୁଆ ପାଇବେ, କଂସ ନେଇକରି ତାଙ୍କୁ ଦର୍ପଣ ଶିଳାରେ ମାରି ଦଉଥିଲା। ହଁ। ତ ସେଇ ପ୍ରଭୁ ନାରାୟଣ କେନ୍ତା କରମି, କେନ୍ତା କରମି ବୋଲି ବିଚାର କଲେ। ଆଉ ନିଜେ ଦେବକୀ ଅଷ୍ଟମ ଗର୍ଭରେ ପରମ ବ୍ରହ୍ମ କୃଷ୍ଣଚନ୍ଦ୍ର ବେଶ ଧାରଣ କଲେ। ଆଉ ଜନ୍ମ ହେଇଥିଲେ ଆଉ କଂସକେ ବିନାଶ କରିଥିଲେ। ମୁଇଁ ସେଇ କୃଷ୍ଣ ଗୋ। ସେଇ କୃଷ୍ଣଚନ୍ଦ୍ର ତୁମେ? ହଁ, ମୁଇଁ ସେଇ କୃଷ୍ଣ ଗୋ। କୃଷ୍ଣଙ୍କର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନାଇଁ ପାଇ ପାରିଲେ। ହଁ। କୃଷ୍ଣଙ୍କର ପାଦ ପଦ୍ମକେ ଧ୍ୟାଇ ଧ୍ୟାଇ ଋଷି ଗୁଣି ମାନେ ନାଇଁ ପାଇ ପାରିଲେ। ଆଜି କାଣା ପିଲା ମୋର ଘରକେ ଆସି ପାରବେ? ତମର ଭାଗ୍ୟ ବଡ଼। ସେମାନେ କୃଷ୍ଣ ହଉଛନ୍ ଗଉଡ଼ ପିଲା। ହଲି ଝୁଲି କରି ଗଉଡ଼ ପିଲା। ସେ ପିଲା ପରେ ଗଉଡ଼ ପିଲା। ଆଜି ଇ ଯାଦବ ସମାଜର କଥାଟେ ପିଲାକେ ପଚରାମା। କହି ପାରବେ କେ ପିଲାକେ ପଚରା ତ? କହିପାରବେ କି ନି ସେ ବାବୁ ବୋଲୁଛନ୍। ମୁଇଁ ଡବଲ ପାସ୍ ଗୋ, ଡବଲ ପାସ୍। ସତେ କହି ପାରବା ଗୋ? ହଏ ଗୋ ମାଇ। ହେ ଧନମାଲି ଗୋ, ହେ ମୋର୍ ସୁନା ଥାଲି ଗୋ, ହେ ମୋର୍ ଧନମାଲି ଗୋ। ମତେ ଧନମାଲି ବୋଲିଛନ୍। ହେ ମୋର୍ ସୁନା ଥାଲି ଗୋ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ନୋ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଏ ଧନମାଲି ଗୋ, ସୁନା ଥାଲି ଗୋ। ଧନମାଲି ଗୋ, ସୁନା ଥାଲି ଗୋ, ଏ ଧନମାଲି ଗୋ, ମୋର୍ ସୁନା ଥାଲି ଗୋ, ଏ ଧନମାଲି ଗୋ, ମୋର୍ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଇ ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଆଗୋ ଗିରି ଗୋବର୍ଦ୍ଧନ ତୁମେ ଟେକିଲ ଗୋ ନନ୍ଦର ବାଲ। ହଏ ତ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ। କି କହେଲ? ଆଗୋ ଗିରି ଗୋବର୍ଦ୍ଧନ ତୁମେ ଟେକିଲ ଗୋ ନନ୍ଦର ବାଲ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ମହତ ତାର ରଖିଲ। କି ମତେ ନାଇଁ କରି ଗୁପତ ତୁମେ କହ ସତ ସତ। ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ। ଇ ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଇଟା ଭାବି ଭାବିଲେ କେବେ ବାବୁ ଗୋ। ମାଇ ଗୋ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଟେକୁ। ଟେକୁ। କାଏଁ ହେଲା ଗୋ ମାଇ? ଯେତେବେଲେ ଇନ୍ଦ୍ର ସଙ୍ଗେ ତମର ବିବାଦ ହେଇଥିଲା, ବିବାଦ କରିଥିଲି। ଝଗଡ଼ା କରିଥିଲ ଇନ୍ଦ୍ର ରାଜା। ହଁ, ହଁ। ତ ତମେ ଗୋପପୁରକୁ ରକ୍ଷା କରବା ଲାଗି ତମେ ଗିରି ଗୋବର୍ଦ୍ଧନ ପର୍ବତକେ ତମର ଚିନି ଆଙ୍ଗୁଠିରେ ଟେକି କରି ରଖିଥିଲ। ହଁ। ଆଉ ସାରା ଗୋପପୁରବାସୀକେ ତମେ ରକ୍ଷା କରିଥିଲ। ତ ଯେନ୍ ପାଦ ପଦ୍ମକେ ଯାହାର ହସ୍ତକେ ଧରବା ଲାଗି ସ୍ୱର୍ଗର ଦେବତା ମାନେ ଆତୁର ହେଇଯାଉଥିଲେ, ହେଲେ ପୂର୍ବ ଜନ୍ମରେ ସେ ଗିରି ଗୋବର୍ଦ୍ଧନ କେନ୍ ପୁଣ୍ୟ କରିଥିଲା ଯେ ଭଗବାନ ତାଙ୍କୁ ଚିନି ଆଙ୍ଗୁଠିରେ ଉଠେଇ କରି ରଖିଥିଲେ, ତାଙ୍କର ହସ୍ତରେ ସେମାନେ ଧରିଥିଲେ। ଆଉ ସେ ପୂର୍ବ ଜନ୍ମରେ ଗିରି ଗୋବର୍ଦ୍ଧନ କିଏ ଥିଲେ ଯେ ତାଙ୍କୁ ସ୍ୱୟଂ ନାରାୟଣ ଯାଇକରି ତାଙ୍କୁ ଟେକି କରି ରଖିଥିଲେ? ଇ କଥା ଯଦି ମତେ କହେବ ବାବୁ, ବୋଇଲେ କିଛି ନା କିଛି ବ୍ୟବସ୍ଥା କରବା ନା ଲୋ। ମାଇ ଗୋ। ବାବା। ଇଟା କାଲକେ କହିଦେବି। ତାହେଲେ କାଲକେ ଆସବ। ଆମୁନି। ଆମେ କେନ? ମାଇ ଗୋ, ଇ ଗିରି ଗୋବର୍ଦ୍ଧନ ଜନ୍ମ କହିଦେଲେ ମତେ ଘରକେ ନେବ? ଯଦି ମତେ ବିଶ୍ୱାସ ଲାଗବା, ଯଦି ପ୍ରକୃତି ସେଟା ଗୋଟେ ସତ୍ୟ କଥା ହେଇଥିବା। ବାକି ଜାଣା ମାଗଲେ ସେଟା ଦେବ। କାଣା ମାମୁନ, ଦହି, ଜାଣା ମାଗଲେ ସେଟା ଦେବ। ଯାହା ବି ତମେ ମାଗି। ସତେ ଗୋ ମାଇ? ହଁ। ଇ ପ୍ରଶ୍ନ ଧରି କହୁଛି ଉତ୍ତର ମାଇ ଗୋ, କର ଶ୍ରବଣ, କର ଶ୍ରବଣ। ଏହା ରାମାୟଣର ସମାନ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। କାଣା ହେଇଥିଲା? ଇ ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସାଗର କରିଲେ ବନ୍ଧନ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସାଗର କରିଲେ ବନ୍ଧନ। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ମାଇ ଗୋ, କର ଶ୍ରବଣ। ତହିଁ ହନୁମାନ ମନ ଦୁଃଖ ସଜନୀ ଗୋ, କର ଶ୍ରବଣ। ଯେତେବେଲେ ତ୍ରେତୟା ଯୁଗରେ କାଣା ହେଇଥିଲା? ମୁଇଁ ହେଇଥିଲି ରାମ ଅବତାର। ତମେ ରାମଚନ୍ଦ୍ର। ତମେ ହେଇଥିଲ ଗୋ ମୋର ଅର୍ଦ୍ଧାଙ୍ଗିନୀ ସୀତା। ଓହୋ, ମୁଇଁ ସୀତା, ସେ ପରେ ରାମଚନ୍ଦ୍ର। ଆଉ ମୋର ଭାଇ ଥିଲେ ଲକ୍ଷ୍ମଣ। ହଁ। ଆର୍ ତୁମେ କାଣା ଥିଲ ସଖା? ମୁଇଁ ଗୁଞ୍ଚା ମୂଷା। ତମେ ଗୁଞ୍ଚା ମୂଷା ହେଇଥିଲ। ତ ରାମଚନ୍ଦ୍ର ପିତୃ ସତ୍ୟ ପାଳବା ପାଇଁ 14 ବର୍ଷ ବନବାସ ଗଲେ। ଯାଇଥିଲେ। ତ ପଞ୍ଚବଟୀ ବନରେ ଯେତେବେଲେ ବାସ କରୁଥିଲେ, ହଁ, ହଁ। ଦଶାନନ ରାବଣ ଜ୍ୟୋତି ବେଶରେ ଆସିଗଲେ, ହଁ। ସୀତାଙ୍କୁ ହରଣ କରି ନେଇଗଲେ। ଚୋରି କରି କରି ନେଇଗଲେ। ତ ଭଗବାନ କାଣା କଲେ? କାଣା କଲେ? ଯାଇକରି ସୁଗ୍ରୀବ ସହିତ ମିତ୍ରତା କଲେ। ହଁ। ଆଉ ବାଲିକୁ ମାରିକି, ହଁ। ସପତ ସାଗର ଯେତେବେଲେ ବାନ୍ଧୁଛନ୍, ହଁ, ହଁ। ସେ ସମୟରେ ସମସ୍ତେ ନଳ ନୀଳ କାଣା କଲେ? ରାମ ରାମ ଲେଖୁଛନ୍। ଆଉ ସେ ପଥରଟା ସେ ପଥରଟା ନେଇ ପାଣିରେ ପହଁରୁଛି। ନେଇ ବୁଡ଼ବା। ଆଚ୍ଛା, ଆଚ୍ଛା। ତାପରେ କାଣା ହେଇଛେ ଗୋ ମାଇ? କାଣା ହେଇଛେ? ତ ହନୁମାନ ବିଚାର କଲେ, ହଁ। ମୁଇଁ ତ ଭଗବାନଙ୍କର ପ୍ରିୟ ଭକ୍ତ। ହଁ। ଯଦି ଇମାନେ ଇଡ଼େ ଏଡ଼େଟେ ପଥରଟେ ଆନୁଛନ୍, ମୁଇଁ କାଁ ବଡ଼ନି ପର୍ବତଟେ ଆନମି ଆର୍ ପୁରା ପାରେକେ ବନେ ଦୂର ରାସ୍ତା ବନବା ବୋଇଲେ। ହଁ। ଆର୍ ହନୁମାନ କାଣା କଲେ? ଆଗୋ ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ଆହା, ଆହା, ଆହା। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ, କର ଶ୍ରବଣ। ଆହା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ ପାରସ ବାଣ। ତ ଯେତେବେଲେ ସପତ ସାଗର ବାନ୍ଧୁଛ, ଆଚ୍ଛା, ଆଚ୍ଛା। ତ ହନୁମାନ ଯେତେବେଲେ ଖୈନିକ ପର୍ବତ ଘୋର ଅରଣ୍ୟରେ କେ ଆନି ଯାଇଥିଲେ, ତ ହନୁମାନ ଆନୁ ଆସୁ ଆସୁକେ ସେଇ ସପତ ସାଗର ବାନ୍ଧବାଟା ସରିଗଲା। ଓହୋ, ହନୁମାନ ବିଚାର କଲେ ଯେ ଏଇ ଛୋଟିଆ ଛୋଟିଆ ପଥରତି ଯଦି ବାନ୍ଧୁଥିମା ବୋଇଲେ ବର୍ଷ ବର୍ଷ ବି ବାନ୍ଧି ନାଇଁ ନାଇଁ ହୁଏ। ଗୋଲାମୁଲା ପର୍ବତକେ ଆଣିକରି ଇନେ ରଖିଦେବି ଯେ ଜଲଦି ଟିକେ ରାସ୍ତା ବନିଯିବା ବୋଇଲେ। ତ ହନୁମାନ ଯେତେବେଲେ ପର୍ବତକେ ଉଠେଇ କରି ଆଣୁଛନ୍, ହଁ। ତ ରାମ ସେତୁ ତ ନିର୍ମାଣ ହେଇ ସାରିଛି। ଯେତେବେଲେ ସପତ ସାଗର ବାନ୍ଧବାଟା ସରିଗଲା, ଆଚ୍ଛା, ଆଚ୍ଛା, ଆଚ୍ଛା। ତ ହନୁମାନ ଆସଲେ କାଁ ବୋଇଲେ ପର୍ବତକେ ତଲେ ରଖିଦେଲେ। ହଁ। ଆଉ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ହେ ପ୍ରଭୁ, ନାରାୟଣ। ଏଇ ପର୍ବତଟାକୁ ତୁମର କାର୍ଯ୍ୟରେ ଆଣିକରି ଲଗାବାର ଥିଲା। ଥିଲା। ହେଲେ ସପତ ସାଗର ତ ବାନ୍ଧବାଟା ସରିଗଲା। ସରିଯାଇଛି। ଇ ପର୍ବତକେ ମୁଇଁ କେନ୍ତା କରମି ବୋଇଲେ? କେନ୍ତା କରମି? ତ ରାମଚନ୍ଦ୍ର କାଁ ବୋଇଲେ ଜାନିଛ? କାଁ ବୋଇଲେ? କାଲେନି ଯୁଗେ ଇ ମତେ କାମ ଦେବା, ହଁ। ମୋର କାମରେ ଆସିଥିଲା ବୋଇଲେ। ଏ, କଲ, କଲ। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଆହା, ଆହା, ଲା, ଲା, ଲା। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନେ ନେଇ ରଖ ହେ ଝଟତି। ଆହା। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ ଶୁଣ ସଜନ। ବାମ କରେ ଟେକିଥିବେ କୃଷ୍ଣ ସଜନୀ ଗୋ କର ଶ୍ରବଣ। ତ ରାମଚନ୍ଦ୍ର କାଁ ବୋଲିକରି ଆଜ୍ଞା ଦେଲେ ହନୁମାନକେ? କାଁ ବୋଲିକରି? ଏହି ଖୈନିକ ପର୍ବତକୁ ନିଅ, ଆଉ ତମେ ବୃନ୍ଦାବନରେ ସ୍ଥାପନ କରବ। ଆଚ୍ଛା, ଆଚ୍ଛା। ତ ଯେତେବେଲେ ଦ୍ୱାପର ଯୁଗ ହେବା, ହଁ, ହଁ। ମୁଇଁ ହେଇଥିମି କୃଷ୍ଣ। କୃଷ୍ଣ। ତ ସେହି ସମୟରେ ମୁଇଁ ଇନ୍ଦ୍ର ସହିତ ବିବାଦ ହେବା। ଯୁଦ୍ଧ କରିବି। ଏହି ଗୋପପୁର ବାସୀକୁ ସେହି ଗିରି ଗୋବର୍ଦ୍ଧନ ଟେକି କରି ମୁଇଁ ରକ୍ଷା କରମି ବୋଇଲେ। ତାପରେ ହନୁମାନ କାଣା କଲେ? କାଣା କଲେ? ନେଇକରି ସେ ଗିରି ଗୋବର୍ଦ୍ଧନ ସ୍ଥାପନ କରିଦେଲେ। ତ ସେ ଖଣିକ ପର୍ବତର ନାମ ହେଇଥିଲା ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ। ଆଉ ସେଟାକେ ଭଗବାନ ଟେକି କରି ରଖିଥିଲେ। ଟେକି କରି ରଖିଥିଲେ। ଆଚ୍ଛା, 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 ଆଚ୍ଛା। ତ କଥାରେ କାଇଁ ବୋଲେଛେ ବାବୁ? କାଁ ବୋଲଛ? ଆମର କଲି ଯୁଗେ ଯିଏ ଯଦି କେନ୍ ଉଢ଼ାରୁ ମାଛ ଛେଦେଇ କରି ଆନବା, ପରେ ଏ ବାବୁ ତୁଇ କେନ୍ନର ମାଛ ଆନିଛୁ ବୋଲିକରି ଉଢ଼ାର ପ୍ରମାଣ ଦେଖା ବୋଲଛେ। ହେଲେ ଦଣ୍ଡରେ ଗୁଟେ କଥା ରହେସି, ଗୀତ ଗାଇଲେ ପୁରାଣ ଭେଟାସନ୍। ହଇ ଗୋ ବାବୁ, ତ କେନ୍ ପୁରାଣ ଥି ପ୍ରମାଣ ଅଛି? ଆଉ କେନ୍ ଗୁରୁଙ୍କର ଲେଖା ସବୁ ଇ ସଭା ମଧ୍ୟରେ ବୁଝେଇ କରି କହ। ଇଟା କେନ୍ ପୁରାଣରେ ଅଛେ? ହଁ। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ଲା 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 ଲା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ପୁଷ୍ଠା 454 ସଜନୀ ଗୋ କର ଶ୍ରବଣ। ସତୀ। ରସାନନ୍ଦ କରିଛି ରଚନ ସଜନୀ ଗୋ କର ଶ୍ରବଣ। ମାଇ ଗୋ, ତୁମେ ଯେନ୍ତା ମତେ ଗିରି ଗୋବର୍ଦ୍ଧନ ଜନ୍ମ ପଚରାଲ, ମୁଇଁ ବି ସେହିପରି ତମକୁ ଗୁଟେ କଥା ପଚରାମି ଗୋ ମାଇ। ମତେ ତମେ କଥା ପଚରାବ? ହଁ ଗୋ ମାଇ, ପଚରାମି। ତ ତମେ ମତେ ପଚରାବ? ପୁଣି ଆମ ଘରକେ ଆସିକରି ଆମକୁ କଥା ପଚରାବ? ହଏ ଗୋ। ଏ ରାଧା ମାଇ ଗୋ, ମାଇ ଗୋ, କହ ସିନ୍ଦୁର ଜନମ। ରାଧା ମାଇ ଗୋ, ମାଇ ଗୋ, କହ ସିନ୍ଦୁର ଜନମ। କେଉଁଠାରୁ ସିନ୍ଦୁର ହେଲା ଜନମ? କେଉଁଠାରୁ ସିନ୍ଦୁର ହେଲା ଜନମ? ରାଧା ମାଇ ଗୋ, ମାଇ ଗୋ, ଏ କଥା କହ ଆହାନା। ରାଧା ମାଇ ଗୋ, ମାଇ ଗୋ, ଏ କଥା କହ ଆହାନା। ପିଲା କେନ୍ତା କଥା ପଚରୁଛନ୍ ଦେଖୁଛ ଲୋ ବନି। ମା ମାନେ ସିନା ସିନ୍ଦୁର ଧାରଣ କରସନ୍ ଜି, ମା ମାନେ ନାଇଁ, ଇଟା ନାରୀ ଶିକ୍ଷା କଥା। ଏ ପିଲା ମାନେ କାଏଁ କରବେ ସିନ୍ଦୁର ଜନ୍ମ ପଚରୁଛନ୍ ଲୋ? ମାଇ ଗୋ। ବାବା। ସିନ୍ଦୁର ହଲଦିଆ ନି ହେଇକରି, କଲା ନି ହେଇକରି, ନୀଲ ବର୍ଣ୍ଣ ନି ହେଇକରି, ଲାଲ ବର୍ଣ୍ଣ କେନ୍ତା ହେଲା? ସିନ୍ଦୁର କାହିଁକି ଲାଲ ହେଇଥିଲା? ସିନ୍ଦୁର କେନ ଜନ୍ମ ହେଲା? ଆଚ୍ଛା। ଲାଲ ତ ହେଲା, ହେଲା। ପ୍ରକୃତରେ କେତେ ଜାଗାନ ଲଗାବାର କଥା? ମା ମାନେ। କି ପରକାରେ ଲଗାବାର କଥା? ହଏ, ହଏ। ଇ କାତି ଲଗାବାର କଥା? ରାଧା ମାଇ ଗୋ, ମାଇ ଗୋ, କହ ବ୍ରତ ବିଧାନ। କିଏ ଆନି ଦେଲା ବ୍ରତଟି ପୁଣ? କିଏ ଆନି ଦେଲା ବ୍ରତଟି ପୁଣ? ରାଧା ମାଇ ଗୋ, ମାଇ ଗୋ, ଅଳଙ୍କାର ଅଛି ପୁଣ। ରାଧା ମାଇ ଗୋ, ମାଇ ଗୋ, ଏ କଥା କହ ବହନ। ମତେ ଏକଲା ଆସିଛେ ବୋଲିକରି ଡରେ ଦଉଛ। ତମେ କିଏ କିଏ ଆସିଛ କି? କିଏ କିଏ ଆଇଛୁ? ସବୁ ଚୋର ମାନେ ଏକା ଆସିଛ। ସୁଦାମା, ହଁ। ଚାରୁ, ହଁ। ମଧୁମଙ୍ଗଲ, ହଁ। ହାଡୁ ଆର୍ ପାଡୁ। ଏ ପାଡୁ କାହିଁ ଲୁକୁଛି? ଭାଗି ଯାଇ ଲୁକି ଦଉଛେ ହେନ୍ତି ବାଲା। ହଇ ଗୋ ବାବୁ। ହଁ, ହଁ। ଇ କଥା ଯଦି ମୁଇଁ ତମକୁ ବୁଝେଇ କରି କହେମି, ବେଲେ ତମର ଘରକେ ତମେ ପଲାବ, ହଁ, ଆଉ ମୋର ଘରକେ ମୁଇଁ ପଲାବି। ସିନ୍ଦୁର ଜନ୍ମ, ହେ ତମର ବ୍ରତ କେନ ପାଇଲ, ତମର ଅଳଙ୍କାର କିଏ ଦେଇଥିଲେ ଗୋ ମାଇ? ଆଗୋ ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ଶାଣୀ ଜନ୍ମ ଚରିତ୍ର। ଏ ମା ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ମୋର ଶାଣୀ ଜନ୍ମ ଚରିତ୍ର। ଆଗୋ ପାର୍ବତୀ କାଟିଲେ ସୂତା ଗୋ ବାବୁ, ଈଶ୍ୱର ବୁଣିଲେ ପାଟ ମୁକୁତା। ଏ ପିଲା, ମୋର୍ ଶାଢ଼ୀକେ ଶିବ ଏବଂ ପାର୍ବତୀ ଦୁହେଁ ମିଶିକରି ବନେଇଥିଲେ। ବନେଇଥିଲେ? ଆଗୋ ପାର୍ବତୀ କାଟିଲେ ସୂତା ଗୋ ବାବୁ, ଈଶ୍ୱର ବୁଣିଲେ ମୋର୍ ପାଟ ମୁକୁତା। ଇ ସୂତାଟା ଚିହ୍ନି ତାହା କେନ୍ ସୂତା? ଛିଡ଼ି ଯାଉଛି। ଆଜିକାଲି ଛିଡ଼ି ଯାଉଛି। କଲି ଯୁଗରେ ଟେରିକଟ, ସୁତି, ଲାଇଲନ, ରୁବିଆ ସବୁ ବାହାରୁଛି। ତମରଟା ଦ୍ୱାପର ଯୁଗରେ କେନ୍ ସୂତାରେ ମୋର୍ ଶାଢ଼ୀ ବନେଇଥିଲା ଜାଣିଛ? କେନ୍ ଶାଢ଼ୀ ଗୋ? ଆଗୋ ପିନ୍ଧି ଅଛି ମୁହିଁ ଅମଲାନ ବସନର ଶାଢ଼ୀ। ମୋର୍ ସୂତାର ନାମ ହଉଛି ଅମଲାନ ବସନ। ଆର୍ ଧଡ଼ି ଥି କାଁ କାଣା ଅଛି? ଆଗୋ ପିନ୍ଧି ଅଛି ମୁହିଁ ଅମଲାନ ବସନର ଶାଢ଼ୀ। ମୋର୍ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। 7.5 କେଜି? 7.5 କେଜି ସୂତା ଲାଗିଥିଲା। ନାଇଁ ଗୋ ପିଲା, ଦ୍ୱାପର ଯୁଗେ ଯେନ୍ ଶାଢ଼ୀ ରାଧା ପିନ୍ଧିଥିଲେ, ତାଙ୍କର ଶାଢ଼ୀରେ ଗଣି ଗଣି କରି 7.5 କେଜି ସୂତା ଲାଗିଥିଲା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। ଏ ମା, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ି ଅଛି। କାଁ ବୋଇଲ, କାଁ ବୋଇଲ? ଇହାଦେ ମୁଇଁ ଯେନ୍ ଶାଢ଼ୀ ପିନ୍ଧିଛେଁ, ହଁ। ଏଟା ସମ୍ବଲପୁରୀ ବର୍ଡରର ଶାଢ଼ୀ। ହଁ। ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ। ପିନ୍ଧିଥିଲେ। ତାଙ୍କର ଶାଢ଼ୀରେ ମାଛ, କେଛ, ମଚ୍ଛ, କଚ୍ଛ, ମଚ୍ଛ, କେଛ, ମାଛ, କେଛ, କେଛ, ମାଛ, କେଛ, ମାଛ, ହେନ୍ତା ଧଡ଼ି ପଡ଼ିଥିଲା। ବୋଇଲେ ଭଗବାନ ଶ୍ରୀକୃଷ୍ଣଙ୍କର ପ୍ରଥମ ଅବତାର ହଉଛି ମୀନ। ମୀନ ବୋଲନ୍ତେ ମାଛ। ମାଛ। ଆଉ ଦ୍ୱିତୀୟ ନମ୍ବର ଅବତାର ହଉଛି ଯେ କଚ୍ଛପ। ସେଥିପାଇଁ ରାଧା ଶାଢ଼ୀରେ ମାଛ କେଛ, ମାଛ କେଛର ଧଡ଼ି ପଡ଼ିଥିଲା। ହଁ, ହଁ। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର ପଛେ ବଳରାମ। ତମକୁ ମୁଇଁ ବହୁତ ସ୍ନେହ କରୁଥିଲି, ବହୁତ ଚାହୁଁଥିଲି ବୋଲିକରି ଭଗବାନ ଶ୍ରୀକୃଷ୍ଣକେ ରାଧା ଇ ଆଗାଡ଼େ ରଖିଲେ। ଆଗାଡ଼େ ରଖିଛ ମତେ। ଆଉ ସମସ୍ତେ କଲିଯୁଗେ ମା ମାନେ ପନତ କାନି ଛାଡ଼ସନ୍ ପଜାଡ଼େ, ଇଟା 1.5 ହାତ ଛାଡ଼ି କରି ଛାନବାର କଥା, ଇଟା ଡେଢ଼ ଶଶୁର ବଳରାମ ରହିଥିଲେ। ପୁରା 1.5 ହାତ ଛାଡ଼ି କରି ଖାଲି ଛାଡ଼ବାର କଥା ନାଇଁ କି? ହଁ, ସେଥିଲାଗି ବୟୋଜ୍ୟେଷ୍ଠ ଡେଢ଼ ଶଶୁର ମାନଙ୍କୁ ଦେଖିଲେ ଇଟା ମାନ୍ୟ କରସନ୍। କେନ୍ତା କରି ମାନ୍ୟ କର, କେନ୍ତା କରି ମାନ୍ୟ କର? ଓଢ଼ଣା ଦି କରି ଜୁହାର ଭେଟ କରସନ୍। କେନ୍ତା ମୁଡ଼େ ମାର? କେବେ ବି ଡେଢ଼ ଶଶୁର ସାଙ୍ଗରେ ମୁହଁ ଦେଖାବାରଟା ନାଇଁ ହେସି। ଏ ମା ଆଗରେ ଶ୍ରୀକୃଷ୍ଣ, ମୋର ପଛେ ବଳରାମ। ଅନସୂୟା ଦେଲେ ଆଣି ଗୋ ମୋହନ। ଅନସୂୟା ଦେଲେ ଆଣି। ବାବୁ ଗୋ। ମାଏ ଗୋ। ଆଗୋ ମୋର ବେଣୀ ମଥା ମଣି ଗୋ ସତେ, ଇ ହସ୍ତକୁ କଙ୍କଣ ମୁଦି ଗୋ ଯେତେ। ଇ ମାୟାବତୀ ଦେଲେ ଆଣି ଗୋ ମୋହନ, ମାୟାବତୀ ଦେଲେ ଆଣି। ବାବୁ ଗୋ। ମାଏ ଗୋ। ଇଟା ତ ମୋର୍ ଶଙ୍ଖା, ମୋର୍ ଶାଢ଼ୀ, ମୋର୍ କଙ୍କଣ, ମୁଦ୍ରିକା ସବୁର କଥା ବୁଝିକରି କହେଲି। ସିନ୍ଦୁରର କଥା ବୁଝିକରି କହେଲି। ସିନ୍ଦୁରଟା ପ୍ରକୃତି କେନ୍ ଜାଗାରେ ଜନ୍ମ ହେଇଥିଲା? ବାବୁ ଗୋ। ମାଏ ଗୋ। ଇହା ମୋର୍ କଲା ବଦନ, ଇହା ମୋର୍ କଲା ବଦନ, ଇ ମୋର୍ ମଥାର ସିନ୍ଦୁର, କହୁଛେ ଶୁନ ଗୋ କଲା କାନୁ କଲା ବଦନ। ଇ ମୋର୍ ମଥାର ସିନ୍ଦୁର, କହୁଛେ ଶୁନ ଗୋ କଲା କାନୁ କଲା ବଦନ। ବାବୁ ଗୋ। ଏ ପିଲା, ହେଥିର୍ ଲାଗି ତ ଗୁଏଲ ଖାଏସ ଗୋ। ଏ ପିଲା। ହଁ, ହଁ। ପ୍ରକୃତି ସିନ୍ଦୁର କେନ୍ ଜାଗାରେ ଧାରଣ ହେଇଥିଲା ଜାଣିଛ? ଜନ୍ମ ହେଇଥିଲା? କେନ୍ ଜନ୍ମ ହେଇଥିଲା ଗୋ ମାଇ? ଆଗୋ ଆଦି ରଜରୁ ତ ଜାତ ଗୋ ବାବୁ ସିନ୍ଦୁର ବୋଲି ଶୁଣ ତ। ତ ଯେତେବେଲେ ଏଇ ଧରା ପୃଷ୍ଠରେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା। ମହାଶୂନ୍ୟ ଥିଲା। ସର୍ବପ୍ରଥମେ ଏଇ ଧରା ପୃଷ୍ଠରେ କିଏ ଜନ୍ମ ହେଇଥିଲେ ଜାଣିଛ? କିଏ ଜନ୍ମ ହେଇଥିଲେ ଗୋ ମାଇ? ଆଦି ଏବଂ ଅନାଦି। ହଁ। ଆଦି ହଉଛନ୍ତି ମାତା ଏବଂ ଅନାଦି ହଉଛନ୍ତି ପିତା। ପିତା। ଆଦି ମାତା ଯେତେବେଳେ ଜନ୍ମ ହେଲେ, ହଁ, ଆଉ ଆଦି ମାତା ରଜବତୀ ହେଇଥିଲେ। ହଁ, ହଁ। ତାଙ୍କର ରଜ ଯେତେବେଳେ ତଲେ ପଡ଼ିକରି ଶୁଖିଗଲା ଗୋ ବାବୁ, ହଁ, ସେ ରଜ ଶୁଖିଗଲା ପରେ ଇ ସିନ୍ଦୁରଟା ଜନ୍ମ ହେଇଥିଲା। ଜନ୍ମ ହେଲା। ଆଦି ମାତାଙ୍କର ରଜ ଯେନ୍ତା ଲାଲ ବର୍ଣ୍ଣ, ଲାଲ ବର୍ଣ୍ଣ। ସେଥିଲାଗି ସିନ୍ଦୁର ମଧ୍ୟ ଲାଲ ବର୍ଣ୍ଣ। ଏ ତମର ବାହୁଟି ସୂତା କିଏ ଦେଇଥିଲା? ମୋର ବ୍ରତ ସୂତା। ବ୍ରତ, ବ୍ରତ। ଆଗୋ ଆଦି ରଜରୁ ତ ଜାତ ଗୋ ବାବୁ ସିନ୍ଦୁର ବୋଲି ଶୁଣ ତ। ଭ୍ରମଣ ଦେଲେ ଗୋ ମୋର୍ ବାହା ସୂତା, ଭ୍ରମଣ ଦେଲେ ମା ମୋର୍ ବାହା ସୂତା। ଏ ସବୁ ଅଳଙ୍କାର କିଏ ଦେଇଥିଲେ ଜାଣିଛ? କିଏ ଗୋ? ଏ ସବୁ ଅଳଙ୍କାର ତୁମେ ଜାଣ ଗୋ ମୋର କଲା ବଦନ। ତମେ ଫେରିଛ ତୁମ ସଦନ ଗୋ ମୋର ମନ ମୋହନ। ସିନ୍ଦୁରଟା ସିନା ଆଦି ମାତାଙ୍କର ରଜରେ ଜନ୍ମ ହେଇଥିଲା। ହଁ, ହଁ। ହେଲେ ପ୍ରକୃତେ ମା ମାନେ ଆମେ ସିନ୍ଦୁରକେ ପାଞ୍ଚଟା ଜାଗାତି ଧାରଣ କରସୁଁ ଗୋ ପିଲା। ପାଞ୍ଚଟା ଜାଗାତି? କେନ୍ କେନ୍ ଜାଗା? ଆଜିକାଲି ମା ମାନେ କାଣା କରସନ୍ ଜାଣିଛ? କେନ୍ ମା ମାନେ ଅଛନ୍ ଯେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗଉଛନ୍। ଲଗଉଛନ୍। କେନ୍ ମା ମାନେ ଅଛନ୍ ଯେ ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଧାରଣ କରୁଛନ୍। ଧାରଣ କରୁଛନ୍। ଅନେକ ମା ମାନେ ଅନେକ କଥାରେ ଧାରଣ କରସନ୍। ହଁ, ହଁ। ହେଲେ ପ୍ରକୃତେ ସିନ୍ଦୁରକେ କେନ୍ତା କରି ଧାରଣ କରବାର କଥା ଜାଣିଛ? କେନ୍ତା କରି ଗୋ? ଆମର ଇ ପାଞ୍ଚଟା ଆଙ୍ଗୁଠି ହଉଛେ ବାବୁ ପଞ୍ଚ ପାଣ୍ଡବ। ପାଣ୍ଡବ। ତ ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ତି ନକୁଲ। ନକୁଲ। ଇ କନିଷ୍ଠ ଆଙ୍ଗୁଲକେ ସିନ୍ଦୁରକେ ଧାରଣ କରବାର କଥା। ପୂର୍ବ ଦିଗକେ ଚାହିଁ କରି ସର୍ବପ୍ରଥମେ ଆମେ ମା ମାନେ ଗାଧି ପାଧି କରି ଆସିକରି ପହେଲା ନିଜର ମାଙ୍ଗରେ ଭରସୁ ସିନ୍ଦୁରକେ। ସେଟା କହସନ୍ କି ବାବୁ ନିଜର ପତି ପାଇଁ। ଆଉ ସେ ସିନ୍ଦୁରକେ କହସନ୍ ପତି ସିନ୍ଦୁର। ପତି ବୋଲସନ୍? ହଁ, ପତି। ଆର୍ ଦ୍ୱିତୀୟ ଜାଗାନେ କେନ ଲଗାସନ୍? ଦୁଇ ନମ୍ବରରେ ଆମର ମଥାରେ ଲଗାସନ୍। ସେଟାକେ କହସନ୍ ସତୀ। ସତୀ। ଆର୍ ତିନ୍ ନମ୍ବର କେନେ ଲଗାସନ୍? ତାପରେ ତିନ୍ ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ ସମସ୍ତେ ଆମେ ଗଲାରେ ଟିକେ ଲଗାଇଥିସୁଁ। ସେଟା କହସନ୍ ଭକ୍ତି। ତାପରେ ଚାର୍ ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ବୁଢ଼ା ବୁଢ଼ୀ ହେଇଯାଏସୁଁ, କର୍ଣ୍ଣ ମନ୍ତ୍ର ଦୀକ୍ଷା ନେବାର୍ ଲାଗି ନେସନ୍, ବୋଇଲେ କର୍ଣ୍ଣରେ ଟିକେ ଲଗାସନ୍, ସେଟା କହେସନ୍ ଦୀକ୍ଷା। ଆଉ ପାଞ୍ଚ ନମ୍ବରରେ ନିଜର ସ୍ୱାମୀର ମଙ୍ଗଳ ପାଇଁ, ନିଜର ସ୍ୱାମୀର ଆୟୁଷ ପାଇଁ ଶଙ୍ଖାରେ ଟିକେ ଦେଇକରି ଭଗବାନକେ ସ୍ମରଣା କରସନ୍ ଯେ ସବୁଦିନ ମୋର୍ ଶଙ୍ଖା ସିନ୍ଦୁର ବଞ୍ଚି ରହୁ, ମୋର୍ ସ୍ୱାମୀ ଯେନ୍ ଆଡ଼େ ଗଲେ ବି ମଙ୍ଗଳ ହେଉ ବୋଲିକରି ଏଇ ଶଙ୍ଖାରେ ଟିକେ ଦେସନ୍, ସେଟା କହେସନ୍ ଶଙ୍ଖାବତୀ। ଯେ ମାଇଁ ଗୋ, ଗୁଟେ ଗୁଟେ କରି କରିଦେଖ। ପତି, ସତୀ, ଭକ୍ତି, ଦୀକ୍ଷାତି ଏବଂ ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା। ନିଜର ସ୍ୱାମୀର ମଙ୍ଗଳ ପାଇଁ। ହଇ। କାଁ ଜିନିଷ ଦେଖଲ? କାଣା ଦେଖିଲ? ତାର କନିଆ ଯେ। ହଇ ଗୋ, ମଦ ପାନି ପିବ ବୋଇଲେ। ମାଇଁ ଗୋ, ଇ ଦିଲକେ କାଏଁ ଯେ କରୁ ଦିବାନା। ଏ ବାବୁ, ଏକ ମିନିଟ, ହଁ। ଆମର ଯେମିତି ସଚିନ ବାଲକ, ବାଲକ, ଆଉ ବିଶାଲ ବାଲକ, ବାଲକ, ସମସ୍ତଙ୍କର କଳାରେ ଅତ୍ୟନ୍ତ ଖୁସି ହେଇକରି କିଛି ଟଙ୍କା ପ୍ରଦାନ କରିଛି। ମୋର୍ ଦିଲକେ କାଏଁ ଯେ କରୁ ଦିବାନା, ଦିଲକେ କାଏଁ ଯେ କରୁ ଦିବାନା ଗୋ ମାଇଁ। ତୁମେ ମୋର୍ ଗୋ ପହଲା ସପନା, ତୁମେ ମୋର୍ ଗୋ ପହଲା ସପନା। ଆଗୋ ଚୋର ବୋଲି ମତେ କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ? ହଏ ଗୋ, ତମକୁ ମନେ ପଡ଼ିଛି? ଯେତେବେଲେ ଆମେ ଯମୁନାକେ ପାଣି ଦଧି ମହି ବିକି ଗଲା ବେଲେ ପାଣି ଆଣି ଯାଉଥିଲା। କୁରେଲଟେ ଧରି କରି ଆମର ଦହି ମଠିଆକେ କଣା କରୁଥିଲା, ଚୋରି ଚୋରି କରି ଖାଉଥିଲେ। ତମେ ତ ଏକ ନମ୍ବର ଚୋର ଲିଷ୍ଟନେ ଅଛ। ଦାଗି ପିଲାଟି। ମୁଇଁ ଚୋର ନୁହେଁ ଗୋ ମାଇଁ। ଆଗୋ ଚୋର ବୋଲି ମତେ କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ, କାଏଁ ଯେ ଭାବୁଛ? ରାତ ବେଲେ ଆସି ସଜିବା ଭାବୁଛ। ମାତ୍ର ଥରେ। ମାଇଁ ଗୋ, ଥରେ ଚିହ୍ନି ଦେଖ ମୁଇଁ ତ ନନ୍ଦର କାହ୍ନା। ତୁମେ ମୋର୍ ଗୋ ପହଲା ସପନା। ଦିଲକେ କାଏଁ ଯେ କରୁ ଦିବାନା, ଦିଲକେ କାଏଁ ଯେ କରୁ ଦିବାନା ଗୋ ମାଇଁ। ତୁମେ ମୋର୍ ପହଲା ସପନା, ତୁମେ ମୋର୍ ଗୋ ପହଲା ସପନା। ଆଗୋ ଚନ୍ଦ୍ରସେନା ମାମୁଁ ତୁମେ ହେବ ମାଇ, ଇ କୁଟିଲା ମୋର ମାଉସୀ। ମାଉସୀ ଗୋ, ତମେ ହେଲେ ଚିହ୍ନ ଗୋ ମାଉସୀ ମତେ, ମତେ ତମେ ଚିହ୍ନ ଗୋ ମାଉସୀ, ମାଉସୀ ଗୋ ମୁଇଁ ଗୋ। ସତେ କାଣା ଆମର ଭଞ୍ଜା ହେଇଥିବେ କେନ୍? ବାବୁ ଏ ଗୋ ମା। ତମେ ତାଙ୍କୁ ମାମୁଁ କହେସ? ଚନ୍ଦ୍ରସେନା ମୋର ମାମୁଁ, ହଁ। ତୁମେ ମୋର ମାଇ, ଆଚ୍ଛା। ଆଉ କୁଟିଲା ମୋର ମାଉସୀ ଗୋ। ହଁ, ମୁଇଁ ତ ଗୋ, ମାଉସୀ ମୁଇଁ ଗୋ। ମୁଇଁ ଗୋ ମାଉସୀ। ଭାଗ କପିଲା। ଆଗୋ ଚନ୍ଦ୍ରସେନା ମାମୁଁ ତୁମେ ହେବ ମାଇ, କୁଟିଲା ମୋର ମାଉସୀ। ଆଗୋ ମୁଇଁ ଗୋପୀନାଥ ଦେଖ ନନ୍ଦ ସୁତ ହଏ ଗୋ ସୁଲ ବୟସୀ। ଏ ପିଲା, ମୁଇଁ କେନ୍ତା ଦିଶୁଛି? ଏକ ନମ୍ବର ଦିଶୁଛ ଗୋ ମାଇ। ଆଗୋ ବୋଲେ ବିବିସର କୁଲେ ଘାଏ ଧର, ମତେ ଲାଡ଼ ଘାଏ କର ଗୋ, ଚୁମା ଘାଏ ଦିଅ। ଦେଖ ନ, ପିଲା ଛୁଆ ଲେଖେ ହଉଛନ୍ ତମର। ମାଇ ଗୋ, ମାଇ ଗୋ। ଓ ଆଗା। ଧନ ଗୋ। ହଁ, ଗୋ ଧନ। ଆଗୋ ବୋଲେ ବିବିସର କୁଲେ ଘାଏ ଧର, ମତେ ଲାଡ଼ ଘାଏ କର ଗୋ, ଚୁମା ଘାଏ ଦିଅ। ମତେ ଭଲ କରି ମାଇ ଦେଇଥ ଚୁମା। ତୁମେ ମୋର ଗୋ ପହେଲା ସପନା। ଦିଲ କେ କାଁଜେ କରୁ ଦିବାନା, ଦିଲ କେ କାଁଜେ କରୁ ଦିବାନା ଗୋ ମାଇ। ତୁମେ ମୋର ପହେଲା ସପନା, ତୁମେ ମୋର ଗୋ ପହେଲା ସପନା। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ପ୍ରଭୁ ନନ୍ଦର ନନ୍ଦନ। ଧୀରେ କବାଟକୁ ପ୍ରଭୁ ମାଇ ଦେଲେ ଲାତେ, ଫିଟିଲା ଅର୍ଗଲି ଦେଖ ଖିଲାଡ଼ି ସହିତ। ଇ ଫିଟିଲା ଅଗଲା ଖଞ୍ଜି ସହିତ ଶ୍ୟାମ ଭିତରକୁ ଗଲେ। ଇ ରାଧା କର ଧରି ବେନି ଭୁଜ ତୁଲି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଇ ନାନୀ, ପିଲା ତ ଆମ ଘରକେ ଆସିକରି ଜବରଦସ୍ତି ସମିତେ, ମୁଇଁ କାଁ କରବି କହ? କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀ ହରି ରାଧା କର ଧରି। କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀ ହରି ରାଧା କର ଧରି। ଅଙ୍ଗକୁ ଅଙ୍ଗ ଛନ୍ଦିଣ, ଭୁଜକୁ ଭୁଜ ଭିଡ଼ିଣ। ଅଙ୍ଗକୁ ଅଙ୍ଗ ଛନ୍ଦିଣ, ଭୁଜକୁ ଭୁଜ ଭିଡ଼ିଣ। ଆନନ୍ଦରେ ଦୁହେଁ କଲେ କେଳି ରାଧା କର ଧରି। କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀ ହରି ରାଧା କର ଧରି। ଯା ପାଦକୁ ସଦା ଶିବ ଅନୁକ୍ଷଣେ ଧ୍ୟାଉଥିବ। ଯା ପାଦକୁ ସଦା ଶିବ ଅନୁକ୍ଷଣେ ଧ୍ୟାଉଥିବ। ସେ ପାଦକୁ ସେ ବଲୟ କରି ରାଧା କର ଧରି। ଓ କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀ ହରି ରାଧା କର ଧରି। ରାଧା କୃଷ୍ଣଙ୍କ ମିଳନ ଏତୁ ହେଲା ସମାପନ। ହରି ହରି। କୁଞ୍ଜ ଦ୍ୱାରେ ମିଳିଲେ ଶ୍ରୀ ହରି ରାଧାଙ୍କର। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ଜୟ ରାଧେ ଗୋବିନ୍ଦ ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ଗୋବିନ୍ଦ ହରି ବୋଲ, ଜୟ ରାଧେ ଗୋବିନ୍ଦ ହରି ବୋଲ। बोल वृंदावन बिहारी लाल की ଜୟ। राधा कृष्ण की ଜୟ। शिव पार्वती की ଜୟ। ଅଗ୍ର ପୂଜ୍ୟ ଗଣନାଥ କି ଜୟ। ଗ୍ରାମର ମଙ୍ଗଳ ହୋ ଏକବାର। ହରି ବୋଲ। ଭଉଣୀମାନଙ୍କର ମନସ୍କାମନା ପୂର୍ଣ୍ଣ ହୋ ଏକବାର। ହରି ବୋଲ। ଛୋଟ ଛୋଟ ଭାଇ ଭଉଣୀମାନେ ବିଦ୍ୟାର୍ଥୀ ହୁଅନ୍ତୁ ଏକବାର। ହରି ବୋଲ। ଧର୍ମ ଦେବତା କି ଜୟ। ଗ୍ରାମର ଦେବା ଦେବୀ କି ଜୟ। ଜୟ ମା ବଞ୍ଜାରନ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ।